ଦୂତୀ କହିବୁ ଗୋ ଚିତ ଚୋରାକୁ ଏତକ। ଦୂତୀ କହିବୁ ଗୋ ଚିତ ଚୋରାକୁ ଏତକ। ଗତ ସ୍ନେହ ହରି ଗଲେ ଦୂର କରି। ଲୁହ ଝରୁଥିଲା ହୃଦୟ କୁହରେ, ହସ ଫୁଟି ଗଲା ଆଜି ମୋ ମନରେ। ପାଷାଳ ଆସ, ଆସ ମୋ ପାଶ, ବୁଲିବାକୁ ବନକୁ ଆସିଥିଲି, ସୁଯୋଗରେ ତୋ ସାଙ୍ଗେ ଭେଟ ହେଲି। ତୁ ମୋ ବାପାଙ୍କୁ ଗୋଇଠା ମାରିଦେଲୁ, ଭଲ କଲୁନି। ମୋ ଭଲ ମୁଣ୍ଡଟାକୁ ତୁ ସମ୍ପୂର୍ଣ୍ଣ ଭାବେ ବିଗାଡ଼ି ଦେଲୁ। ଆରେ ଶୁଣ ରାଜା, ମୋ ପିତା ମୋ ପାଇଁ ବୈକୁଣ୍ଠ। ମୋ ପିତା ମୋ ପାଇଁ ସ୍ୱର୍ଗ ଠାରୁ ବଡ଼। ଏ ନାତି ଚାଲ୍ ଯିମା ବୁଲି ରେ ରଜା ଘରକେ। ଏ ନାତି ଚାଲ୍ ଯିମା ବୁଲି ରେ ରଜା ଘରକେ। ଡେରି ନେଇ କରି ବୋଚକା ପେଡ଼ା ଧରି, ଡେରି ନେଇ କରି ବୋଚକା ପେଡ଼ା ଧରି। ଜଲଦି ଯିବାକେ ପଡ଼ବା ଆମକେ, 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 ଏ ନାତି। ସୋ, ହ୍ୟାଲୋ ଭାଇ, ନମସ୍କାର। କେନ୍ ଅଛନ୍? ସବ୍ ଠିକ୍ ଅଛନ୍? ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲ ଥିବେ, ବହୁତ ସୁନ୍ଦର, ବହୁତ ଭଲ। ଆପଣ ଫେର୍ ଥରେ ମୁଇଁ ଆପଣମାନଙ୍କର ଲାଗି ପବିତ୍ର ଗଣେଶ ପୂଜା ଓ ଗଣପର୍ବ ନୂଆଖାଇ ଉପଲକ୍ଷେ ଜବରଦସ୍ତ ୟୁଟ୍ୟୁବ୍ ଭାଇରାଲ୍, ସେହି ୟୁଟ୍ୟୁବ୍ ଭାଇରାଲ୍ ଯମୁନାବାହାଲ ନାଟକର, ଯମୁନାବାହାଲ ନୂଆ ନାଟକର ଗୋଟେ ସୁନ୍ଦର ଭ୍ଲଗ୍ଟା ନେଇକରି ଆସିଛି, ଯେନ୍ଟାକି ଯମୁନାବାହାଲ ନୂଆ ନାଟକର ଏଇଟା 2 ନମ୍ବର ଷ୍ଟେଜ୍ ଏ। ଆଉ ଅଲରେଡ଼ି ଭିଡ଼ିଓ ଫିଡ଼ିଓ ସବୁ ରେଡ଼ି କରାହେଇଛେ, କିନ୍ତୁ ଏଇଟା ମୁଇଁ ଏବେ ଆପଣମାନଙ୍କୁ ମୋର୍ ସେକେଣ୍ଡ ଭ୍ଲଗ୍ ଦେଖଉଛେଁ। ତ ଯେତେ ବି କିଛି କଳାକାର ଅଛନ୍, ନୂଆ ଷ୍ଟେଜ୍ରେ କେନ୍ତା କାଣା ପ୍ରୋଗ୍ରାମ୍ କରୁଛନ୍, ସେ ବିଷୟରେ ତାଙ୍କର ସାଙ୍ଗେ କିଛି କଥା ହେମା। ଓକେ, ତ ଚାଲନ୍, ମୁଇଁ ସେମାନକେ ଭେଟାମି। ତ ଡେରି ନାଇଁ କରି ଆଗକେ ବଢ଼େ ସେମାନେ। ଆପଣମାନକେ ମୋର୍ ଦ ୱେଷ୍ଟର୍ଣ୍ଣ ଏକ୍ସପ୍ରେସ୍ ୟୁଟ୍ୟୁବ୍ ଚ୍ୟାନେଲ୍ ହାର୍ଦିକ ସ୍ୱାଗତ ଜଣାଉଛେଁ। ତ ଯିମା କର୍ମା ସେ ସୁନ୍ଦର ଭ୍ଲଗ୍ ଭିତରେ ଦିଲ୍ ସେ ଦେଖି ନେମା। ହେଲା ଆମର୍ ଭବାନୀପାଟଣା, ପଶାକେନ୍ଦୁ ଗାଁରେ ହେଇଥିଲା ଏଇଟା। ପଶାକେନ୍ଦୁର ଏଇଟା ଗୋଟେ କାଣା ବୋଲସନ୍, ବନ୍ଦପଡ଼ା ନା କାଣା ଗୋଟେ ଏଇଟା। ତ ଦେଖୁନ୍, ମାହୋଲ ପୁରା ଖାଲି, ଷ୍ଟେଜ୍ ସବୁ ଖୋଲାଖୋଲି କରୁଛନ୍। ଆଉ ବହୁତ ଦିନ ପରେ ଆଜି ଅଶ୍ବିନ ସାଙ୍ଗେ ଟିକେ ଆମେ କଥା ହେମୁ। ନୂଆ କେନ୍ତା ଖାଇଲେ, କାଣା କଲେ? ଅଶ୍ବିନ ବାବୁ, ଇଆଡ଼େ ଟିକେ ଉଲଟନ୍। ନୂଆ କେନ୍ତା ଖାଇଲେ, ନୂଆଖାଇ ଜୁହାର ଗୁଟେ ନାଇଁ କଲ, ତ ସେଥିର୍ ଲାଗି ଆପଣକେ ଦିଲ୍ ସେ ସ୍ୱାଗତ ହେ। ଆଜ୍ଞା। ନୂଆଖାଇ ଜୁହାର ଆଜ୍ଞା। ଜୁହାର ଆଜ୍ଞା, ଜୁହାର। କେନ୍ତା ଅଛନ୍? ଭଲ୍ ଅଛନ୍ ଆଜ୍ଞା। ଆଉ ଆପଣ କେନ୍ତା ଅଛନ୍? ମୁଇଁ ବି ଟିକେ ଠିକ୍ ଠାକ୍, ମଝିରେ ମୋର ଦେହ ଖରାପ ଥିଲା, ଏବେ ଟିକେ ଠିକ୍ ଠାକ୍ ଅଛେଁ। ଆଚ୍ଛା। ଆପଣମାନଙ୍କର ଆଶୀର୍ବାଦ ଅଛେ ବୋଲିକି ଟିକେ ଠିକ୍ ଠାକ୍ ଅଛୁଁ। ଆଉ ବହୁତ ଦିନ ପରେ ଯମୁନାବାହାଲ ନାଟକରେ ଦେଖବାର୍ ଲାଗି ମିଲଲା। Sir, sir. ତ ଇ ଭିତରେ ତମରଟା ହେଲା ସାଉଣ୍ଡ, ଷ୍ଟାଣ୍ଡ, ହଁ। ଏଇଟା ମାନେ ସବୁ ଗାଡ଼ି, ସବୁ ତମର ନାଇଁ କେଁ? ସାର୍। ବହୁତ ବଢ଼ିଆ। ତ ପାଖାପାଖି କେତେ ଦିନ ଖଣ୍ଡେ ଗ୍ୟାପ୍ ଥିଲା ଯମୁନାବାହାଲ ସାଙ୍ଗେ? ଟୋଟାଲ ରହିଯାଇଥିଲା 2-3 ମାସ। 2-3 ମାସ ନାଇଁ କେଁ? ଯେନ୍ଟା କି ନୂଆ ନାଟ ବାହାରୁବାଟା। ଆଜି ହେଲା 2 ନମ୍ବର ଷ୍ଟେଜ୍ ଥିଲା। ଆଜି 2 ନମ୍ବର ଷ୍ଟେଜ୍। କାଲି ଥିଲା ଆମର କାଣା ବୋଲସନ୍ କି ଚିଚିଗୁଡ଼ାରେ। ଚିଚିଗୁଡ଼ାରେ ଥିଲା। ଆଜି ସେ ଧର୍ମର ପାଖରେ, ବୋଡ଼େନ ପାଖରେ ଅଛି। ବୋଡ଼େନ ପାଖରେ ଅଛି ନାଇଁ, ବହୁତ ବଢ଼ିଆ। ତ ଗୁଟେ ଜିନିଷ୍ ପଚରାବି, ପୁରୁଣା ନାଟ୍ ମାନେ କେନ୍ତା ଥିଲା ଆଉ ନୂଆ ନାଟ୍ କେନ୍ତା ଅଛେ? ନାଇଁ, ନାଇଁ, ବାକି ପୁରୁଣା ନାଟ୍ ତ ତାର ମାର୍କେଟ ଥିଲା। ଏବେ ନୂଆ ନାଟ୍ ଚାଲିଛେ, ହେନ୍ତେ ହବା, ତାର ମାନେ ପୁରୁଣା ନାଟ୍ ଭଳିଆ ହେଇପାରେ। ଇଟା ବି ଭଲ୍ ଚାଲବା ପରା ଲାଗୁଛେ। ପରା ଲାଗୁଛେ ଭାଇ, କହି ତ ନାଇଁ। କାଁ ଯେ କି କଣ୍ଟିନ୍ୟୁ ତମେ ଦେଖୁଛ ପ୍ରୋଗ୍ରାମ। ଯେତେବେଲେ ବି ତମେ ସାଉଣ୍ଡ ମାନେ ସିଷ୍ଟମରେ ବସଛ, ତ ନିହାତି ମାନେ I କନେକ୍ଟଟା ଅଛେ ଆମର ଇ କଳାକାର ମାନଙ୍କର ସାଙ୍ଗେ। ତ ବାକି ନାଟଟା ଭଲ୍ ଲାଗୁଛେ ତ? ନାଟ ଭଲ୍ ଲାଗୁଛେ। ଗୀତ ଫିତ, ଡାୟଲଗ ସବୁ ଭଲ୍ ଲାଗୁଛେ। ସବୁ ଭଲ୍ ଲାଗୁଛେ ନା? ଟିକେ ସେଟିଂ ହେବାର ପଡ଼ବା। ଏଇଟା 2 ନମ୍ବର ଷ୍ଟେଜ୍ ୟାର, ଧୀରେ ଧୀରେ ହେବା ସବୁ। ନାଇଁ କାଁ? ତ ପୁରା ଫାଇନାଲ ହେଇଯିବା ନା। ପୁରା ଫାଇନାଲ ନାଇଁ କାଁ? ବହୁତ ବଢ଼ିଆ। ଆଉ କିଛି ଲୋକ କହିଲେ କାଲି ଅପେକ୍ଷା ସାଉଣ୍ଡ ଆଜି ଟିକେ ଆର୍ ବଢ଼ିଆ ଅଛେ ବୋଇଲେ। ସେଟା ବି ଗୋଟେ କଥା। ସାଉଣ୍ଡ ଫାଉଣ୍ଡର ତ ଗ୍ୟାରେଣ୍ଟି ନାଇଁ ମସିନ ଜିନିଷ। ହଏ, ହଏ, ହଏ। କେନ ଭଲ୍ ବାଜବା, କେନ ଖରାପ ବାଜବା, ଯେ ଡିଙ୍ଗ ମାରବା, କିଛି ନାଇଁ ନ। ରାଇଟ୍, ରାଇଟ୍, ରାଇଟ୍। ଚାଲ, ବହୁତ ବଢ଼ିଆ। ନାଟକେ ଆଗକେ ବଢ଼ାନ। Okay, thank you. Thank you. ଏ ଗୀତ ବନ୍ଦ କର। ତ ଫ୍ରେଣ୍ଡସ୍ ମାନେ, ଏବେ ମୁଇଁ ଆପଣମାନକେ ଏ ଯମୁନାପାଲ ନାଟକର ଯିଏ ମ୍ୟୁଜିସିଆନ୍, ସେ ଭାଇକେ ଟିକେ ଭେଟୁଁ। ନାଟ କେନ୍ତା ଲାଗୁଛେ ସେମାନେ ହିଁ କହେବେ। ଆଉ ଯେହେତୁ ପୁରୁଣା ନାଟରେ ବି ସେମାନେ ବଜଉଥିଲେ ଆଉ ନୂଆ ନାଟରେ ବି ବଜଉଥିଲେ। ନମସ୍କାର। ଦିନେଶ ଭାଇର ପୁରା ଏ ଗ୍ରାଣ୍ଡ ଏଣ୍ଟ୍ରି ହେଲା ପୁରା। ଗ୍ରାଣ୍ଡ ଏଣ୍ଟ୍ରି। ପୁରା ଫର୍ଚୁନର ଏଣ୍ଟ୍ରି କଲେ ନା? ହଁ, ଆମର ଲାଗି ଫର୍ଚୁନର ନା। ବହୁତ ବଢ଼ିଆ। ତ ନୂଆ ଖାଇଲ ଭାଇ? ନୂଆଖାଇ ଜୁହାର, ନାଇଁ କି? ନୂଆଖାଇ, ତାପରେ ବାସି ତିହାର ବି କାଲି ଥିଲା, ଯାଇଥିଲି। ତ ଠିକ୍ ହେ, ବହୁତ ବଢ଼ିଆ। ଆଜି ଏଇଟା 2 ନମ୍ବର ଷ୍ଟେଜ୍ ଥିଲା, ହାଁ? ଆଜି 2 ନମ୍ବର, ହଏ। ଆଜି 2 ନମ୍ବର ଷ୍ଟେଜ୍ ଥିଲା। ତ ତମର ମତାମତରେ ପୁରୁଣା ନାଟ ଆଉ ନୂଆ ନାଟ ଭିତରେ କାଣା କିଛି ଫରକ ଲାଗୁଛି? ବହୁତ ଫରକ ଥିବା। ହଁ, ବୋଇଲେ ଦେଖ ତ, ପୁରୁଣା ନାଟ ବି ଏନ୍ତା ଯେନ୍ତା ଓପନ୍ କଲା ଥା ଭଲ୍ ନାଇଁ ଲାଗିଥିବା। ଆଜିକେ 18-19 ବର୍ଷ ନାଟ କହେସନ୍। ରାଇଟ୍ କଥା। ତ ଇଟା 18-19 ଘଣ୍ଟା ବି ନାଇଁ ହେବାର୍ ତା। ହଏ। ତ ହେଟା ବି ଗୋଟେ କଥା ହେ। ତ ପ୍ରୋଗ୍ରାମ ଚାଲତେ ଚାଲତେ ଭଲସେ ଠିକ୍ ହେବା, ସେଟ୍ ସାଟ୍ ହେବା। ହଁ। ଏଇ ବି ଦର୍ଶକ ମାନେ ପସନ୍ଦ କରୁଛନ୍। ହଁ, ପସନ୍ଦ। ଜୋରସୋର ଲୋକ ଥିଲେ। ବାକି ଆମେ ମାନେ ଆର୍ ଟିକେ ଯେତେ ଠିକ୍ ହେଲେ ବେଲେ ଆର୍ ଟିକେ ଠିକ୍ ହେତା ବୋଲିକିନା ଆମେ ଆଶା କରୁ। ବାକି ଗୀତ ସବୁ ବଢ଼ିଆ ଅଛି ନାଇଁ କି? ହଁ, ଗୀତ ଠିକ୍ ଅଛେ ତା। ଆମର କାମ ଟିକେ ବହୁତ କମି ଲାଗୁଛେ। ଏ ମ୍ୟୁଜିକ୍ ଲାଇନ୍? ହଁ। ମ୍ୟୁଜିକ୍ ଲାଇନ୍ ପ୍ୟାଡ୍ ବି ଟିକେ ମଜା ନାଇଁ ଲାଗବା, ବିଲକୁଲ ମଜା ନାଇଁ ଲାଗବା। ତାପରେ ପ୍ୟାଡ୍ ସାଙ୍ଗେ ସାଙ୍ଗେ ତମର ଅର୍ଗନ ବି ଟିକେ ମଜା ନାଇଁ ହେବା। ଟିକେ କର୍ମି ବୋଲେ। ହେବା ଧୀରେ ଧୀରେ। ହଁ। ଏଇ ସାତରେ ଆନି ଆଠରେ ବିକ, ଆସ୍ତେ ଆସ୍ତେ ବୁଦ୍ଧି ଶିଖ, ନାଇଁ କେଁ? ବହୁତ ବଢ଼ିଆ। ତ ଚାଲ ଭାଇ, thank you. ବନ୍ଧୁ, ଗୁଡ୍ ମର୍ଣ୍ଣିଂ। ମର୍ଣ୍ଣିଂ, ଗୁଡ୍ ମର୍ଣ୍ଣିଂ। ବିଶାଲ ଭାଇ, ତମେ ବି ଆସ ନା। ଆସ, ଆସ, ଆସ ହୋ। ଆଉ କେନ୍ତା ଅଛ? ଭଲ ଅଛେ। ଏ ରାତି ତ ଭେଟଘାଟ ହେଲୁ, ଭଲ ଏକା ଅଛ। ତ ଆଜିର ପ୍ରୋଗ୍ରାମ କେନ୍ତା ଥିଲା? ଆଜିର ପ୍ରୋଗ୍ରାମ ବଢ଼ିଆ ହେଲା। ଆଜି ଟିକେ ସେକେଣ୍ଡ ଦିନ କିନି, ତ ନୂଆ ନାଟ ତ ଜାନିଛ। ତ ଆଜି କିଏ କେତେବେଲେ ବାହାରବା ସବୁ କିଛି ଜଣା ପଡ଼ିଗଲା। ରାଇଟ୍, ତ ଠିକ୍ ହେ। ହଁ, ଟିକେ ମୁଇଁ, ହଁ, ମୁଇଁ ଆଜି ଆସିକରି ଭୁଲ କଲି କି କାଲି ନାଇଁ ଯାଇକରି ଭୁଲ କଲି? ତମେ ନାଇଁ ଯାଇକରି ଭଲ୍ କଲ। Thank you. କେନ୍ତା? ବେଲେ ଫାଷ୍ଟ ଟିକେ ବନ୍ଧୁ ଟିକେ ଗଡ଼ମଡ଼ ହେଲା, ସତ୍ କହେବାକେ ଗଲେ। ରିହର୍ସାଲ। ରିହର୍ସାଲ କରା ହେଲା। ହଁ। ଜାନଲ କେଁ? ଆଜି ଆସିକିନା, ବେଲେ ଆଜି ନାଇଁ, କାଲି ଆସିକିନା ଭଲ୍ କଲ। ଜାନଲ? ଆର୍ ଭଲ୍ ଅଛ ତ ବନ୍ଧୁ? ହଁ ବନ୍ଧୁ, ଏକଦମ ବଢ଼ିଆ ଅଛେ। ତମେ କେନ୍ତା ଅଛ? ମୁଇଁ ବି ଭଲ୍। ଭିଆ କେବେ ହଉଛେ? ଭିଆ, ତମେ ତ ବହେନ ଠିକ୍ କର ବୋଲଛେଁ। ଚାଏ, ଚାଏ କରିବ। ଗୁଟେ ମାନେ କେନ୍ ଆଡ଼େ ଗୁଟେ ମକେ ଠିକ୍ ଠାକ୍ କରିଦିଅ। ଠିକ୍ କର୍ମା, ଠିକ୍ କର୍ମା, ଗ୍ୟାରେଣ୍ଟି। ତ ଆର୍ ଘର୍ ଆଡ଼େ ସବୁ ଭଲ୍? ସବ୍ ବଢ଼ିଆ ନା ଆଡ଼େ। ଆର୍ ତମର ଦୁକାନ ପାତି କେନ୍ତା ଚାଲିଛେ? ହଁ, ଏକଦମ ବଢ଼ିଆ ଚାଲିଛେ। ତମେ ତ ଆସବାର୍ ନାଇଁ, ବୁଲି ଆସବି ବୋଲଛ, ଆସବାର୍ ନାଇଁ। ବୁଲି ଯିମା, ଟାଇମ୍ ନାଇଁ ମିଲି ପାରୁଛେ। ଟାଇମ୍ ମିଲଲେ କେ ସିଓର ଯିମା, ଗ୍ୟାରେଣ୍ଟି ହେଲା। ଦର୍ଶକ ବାକି ବହୁତ ଥିଲେ ଆଜି। ନିଅ, ଆଗକେ ନିଅ। ଏପଟେ ନିଅ। ଦର୍ଶକ ଲାଗି ତ ବନ୍ଧୁ। ହଏ। ଶୁନ ବନ୍ଧୁ, ଦର୍ଶକ ଲାଗି ନା, ଦର୍ଶକ ଲାଗି କଳାକାର। ସବୁ କିଛି। ସବୁ କିଛି। ଦର୍ଶକ ସପୋର୍ଟ ନାଇଁ ଥିଲେ, ଦର୍ଶକର ପ୍ୟାର ନାଇଁ ଥିଲେ, କେବେ ବି ଗୁଟେ ଆକ୍ଟର ଆଗକେ ବଢ଼ି ନାଇଁ ପାରେ କି କୌଣସି ୟୁଟ୍ୟୁବରର ଚ୍ୟାନେଲ ବି ଆଗକେ ବଢ଼ି ଆଗକେ ନାଇଁ ବଢ଼ି ପାରେ, ରାଇଟ୍ କଥା। ଏଇଟା ହେଲା ମୁଇଁ ସତ୍ କଥା କହୁଛେ। ଏବେ ଯେନ୍ତା ଆରୁ ଦେଖ ବନ୍ଧୁ, ଦର୍ଶକ ହେଲା ଆମର କଳାକାରର ଭଗବାନ ହେ। ଯେନ୍ତା ମୁଇଁ ମାନସି ବୋଲନୁ, ବାକି ଆକ୍ଟର ମାନସନ୍ କି ନାଇଁ ମାନସନ୍ ମୁଇଁ କହି ନାଇଁ ପାରେ। ବାକି ମୋର୍ ଲାଗି ତ ପବ୍ଲିକ ଭଗବାନ ସମାନ ହେ। ଜାନଲ କି ନି? ଆଚ୍ଛା, କେତେ ଦିନ ମାନେ, ଯମୁନାପାଲ ନାଟ ଯେତେବେଲେ ତମେ ନୂଆ ନାଟର ଚିନ୍ତା କଲ, ମିଟିଂ କଲ, ତ କେତେ ଦିନ ଖଣ୍ଡେ ରେଷ୍ଟ କଲ? ରେଷ୍ଟ ନେନୁ ବନ୍ଧୁ, ମିନିମମ୍ ବି ମାସେ ପୁରା। ମାସେ? ବୋଲେ ମାସେ ଆଗରୁ ଏଇ ପୁରୁଣା ନାଟ ଚାଲିଥିଲା ତା? ଚାଲିଥିଲା ବେଲେ ନାଟ ତ ନାଇଁ ଚାଲିଥି, ବଟ୍ ବେଲେ ଆମର ଆକ୍ଚୁଆଲି ଖାତା ନାଇଁ, ସେ ନାଟ ବନ୍ଦ ହେଲାନୁ, ହଁ। କେତେ ଦିନ ଖଣ୍ଡେ ରେଷ୍ଟ ମିଲଲା? ରେଷ୍ଟ ମିଲଲା। କେତେ ମାସ? ମିନିମମ୍ ବି 3-4 ମାସ ରେଷ୍ଟ ମିଲଲା। କେନ୍ତା ନିଦ ପଡ଼ିଥିବା? ଭଲ୍ ନାଇଁ ପଡ଼ଲା କି? ସୁକୁନ। ନନଷ୍ଟପ୍ ପ୍ରୋଗ୍ରାମ କରୁଥିଲ ୟାର, ନନଷ୍ଟପ୍, ହଏ କି ନାଇଁ? ତ କେନ୍ତା ଆଶା ଅଛେ କି ଯମୁନାପାଲର ନୂଆ ନାଟ ମାନେ କେତେ ଦୂର ତକ୍ ଗତି କରବା? ଦେଖ ବନ୍ଧୁ, ସତ୍ କଥା କହିଥିଲି, ଏବେ ତମକେ କଥା କହିଥିଲି, ଆର୍ ଥରେ କହୁଛେଁ, ପବ୍ଲିକର ସପୋର୍ଟ, ପବ୍ଲିକର ପିଆର ଅଛେ। ପବ୍ଲିକ ଯଦି ଆମ ସନ୍ ଅଛନ୍ ବେଲେ ନାଟ ତ ମୋର୍ ପାଖେ ଗ୍ୟାରେଣ୍ଟି ଆଗକେ ବଢ଼ବା ଏ। କାଁ କାଜେ କି ଦେଖ, ପବ୍ଲିକର ବିନା କିଛି ନାଇଁ ହେଇପାରେ। ରାଇଟ୍ କଥା। ଜାନଲେ କି? ତ ଆମେ ବନ୍ଧୁ ପବ୍ଲିକର ଉପରେ ଛାଡ଼ି ଦେଇଛୁଁ ଏ। ସେମାନେ ଭଲ୍ ବେଲେ ବି ଭଲ୍, ଖରାପ ବେଲେ ବି ଭଲ୍ ଏ। ଜାନଲ କି? କାଁ କାଜେ ଭୁଲରୁ ଭଲ୍ ହେସି ଏ। ଭୁଲ ହେଲେ ହିଁ ଭଲ୍ ହେ। ହଁ, ଆରୁ ଗୁଟେ ଆକ୍ଟର ବନ୍ଧୁ କିଏ କାର ମା ପେଟରୁ ଶିଖିକିନା ନାଇଁ ଆସିଥାଏ। ରାଇଟ୍ କଥା। କିଏ ଆକ୍ଟର ନାଇଁ ଜାନିଥାଏ, ହେଲା। ତ ଗୋଟେ ଜିନିଷ କହିବି କି ନାଟ ଆର୍ ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମଃ। ପ୍ରଥମେ ତ ମୋର୍ ଗୁରୁକେ ମୋର୍ ଦିଲ୍ ସେ ନମସ୍କାର, ଆଉ ନୂଆଖାଇ ବି ଜୁହାର। ଆଉ ସାର୍, କେନ୍ତା ଅଛନ୍? ପୁରା ଭଲ୍ ଅଛେ। ମୁଇଁ ତ ସବୁବେଲେ ଖୁସି ଆପଣ ସାଙ୍ଗେ ଯେତେବେଲେ କଥା ହେଲେ ହସି କରି ଯେନ୍ ଇ ହସବାର ଯେନ୍ ମୂଲ୍ୟ ଆଜ୍ଞା, ଇନୁ ଆର୍ କିଛି ମୂଲ୍ୟ ନାଇଁ ନା। ନାଇଁ, ଦେଖନ୍, ହସବାର ବି ଗୋଟେ ଅଲଗା ପ୍ରକାର। ଆଜ୍ଞା। ମୋର୍ ଗୋଟେ ଏନ୍ତା ଜିନିଷ କଳାକାର ଜୀବନରେ, ଆଜ୍ଞା। ଦେଖ, ଦୁଃଖ ଥିଲେ ବି ମୋର ହସ ସବୁବେଳେ। ଆଜ୍ଞା। କିନ୍ତୁ ଘରେ ମୋର ଦୁଃଖ ଥିବା। ହଁ, ହଁ, ହଁ। କିନ୍ତୁ ବହୁତ ପ୍ରୋବ୍ଲେମ୍ ହେଇଛେ, ଆପଣ ଆଗରୁ ବି କହିଛନ୍, ହଁ। ସବୁବେଳେ ମୋର ହସ ହସ ଥିବା। ହଏ, ହଏ। ବୁଝିଲେ କି? ମୁହଁରେ ଗୋଟେ ହସ। ଯେତେ ଦୁଃଖ ଥିଲେ ବି, କିନ୍ତୁ ଘରକେ ଗଲେ ସେ ଦୁଃଖଟା ଆସବା, ରାଇଟ୍ କଥା। ତ ବହୁତ ବଢ଼ିଆ ଆଜ୍ଞା। ତ ଆଜି ଆମେ ଜାନମା ଯମୁନାପାଲ ନୂଆ ନାଟକର କିଛି ବିଷୟ ନେ। ପହିଲା ତ କହିବି, ନିଜେ ତ ଗୁରୁ ଆପଣ, ତ ନାଟର ଷ୍ଟୋରି ହିସାବେ ଆଜି 2 ନମ୍ବର ଷ୍ଟେଜ୍ ଆପଣ ନାଚଲେ। ଫାର୍ଷ୍ଟ ଷ୍ଟେଜ୍ କେନ୍ତା ଥିଲା, ସେକେଣ୍ଡ ଷ୍ଟେଜ୍ କେନ୍ତା ଥିଲା? ଦେଖନ୍, ଫାର୍ଷ୍ଟ ଷ୍ଟେଜ୍ରୁ ଏବେ 2 ନମ୍ବର ଷ୍ଟେଜ୍ ଆର୍ ଟିକେ ବଢ଼ିଛେ। ଆଉ ଟିକେ ଡେଭଲପ୍ ହେଲା। ଡେଭଲପ୍ ହେଇଛେ। ତ ଆମେ ଆଜି ଯେନ୍ ଦୁଇଟା ୟୁଟ୍ୟୁବର ଆଇଛୁ, ଆଜ୍ଞା। ତ ଆମେ ଫାର୍ଷ୍ଟ ଦିନ ନାଇଁ ଯାଇକରି ଭୁଲ କଲୁ କି ଆଜି ଆସିକରି ଠିକ୍ କରିଛୁ? ନାଇଁ, ଆଜି ଆସିକରି ଆପଣମାନେ ଠିକ୍ କରିଛନ୍। ଆଜ୍ଞା। ତ କାଣା ହଉଛି, ଏଇଟା ଦେଖ, ନୂଆ ନାଟ ତ ଆପଣମାନେ ଜାଣିଛନ୍ତି, ଏତେ ପୁରୁଣା ପିଲା। ହଁ, ହଁ, ହଁ। ନୂଆ ନାଟ ନୂଆ ଏକା। ପୁରୁଣା ପିଲା ହେଲେ ବି ନୂଆ। ନୂଆ ଏକା, ହଁ। ବୁଝିଲେ କି? ଆମକେ ବି ନୂଆ ଲାଗୁଛି। ଆଜ୍ଞା। ବୁଝିଲେ କି? ତ ବହୁତ ବଢ଼ିଆ। କିନ୍ତୁ ମୁଇଁ ଭାବୁଛେଁ କି ଏ ନାଟକେ ଟିକେ ଆର୍ ଟିକେ ସଜାବା। ଏଇ ନାଟର ଅଜବ କଥା ଆଜ୍ଞା। ଆଜ୍ଞା। ଆମର ପିଙ୍କୁ କହିଦେବେ। ହଁ, ହଁ। ଆମର ହିରୋଇନ ପିଙ୍କୁ, ସେ କହିଦେବେ। ଆଚ୍ଛା। 20-21 ଦିନ ସବୁ ଥିଲେ। ହଁ। ରିହର୍ସାଲ କରିଛୁ, କିନ୍ତୁ ଗୋଟେ ଦିନ ବି ବହି ନାଇଁ ପୁରେ। କିନ୍ତୁ କୌଣସି ଲୋକ ବିଶ୍ୱାସ ବି ନାଇଁ କରେ। ବିନା ବହିରେ ସବୁ କିଛି, ମାନେ, ମୁଖ ମୁଖରେ ସବୁ ରେଡ଼ି ହେଇଯାଉଛେ। ସେନ୍ତା ଗୁରୁ ପାଇଛନ୍ କି ନାଇଁ ଆଜ୍ଞା, ସେଟା ହେଲା ଇମ୍ପୋର୍ଟାଣ୍ଟ କଥା। ଏବେ ଯଦି ଖୁଟା ମଜବୁତ ଥିବା ବେଲେ ଚାଲ୍ କାଏଁ ହେବା, ହଁ କି ନାଇଁ? ଆମେ ଯାହା କରବା କଥା କହି ଦଉଛୁ, କଳାକାର ଉପରେ ସବୁ କିଛି ଅଛି। ଆଜ୍ଞା। ଆମର ଉପରେ କିଛି ନାଇଁ। ଆମେ ଗୋଟେ କିନ୍ କାଣା ଗୋଟେ କରି ସିନା ଦଉଛୁ, କିନ୍ତୁ ସେମାନଙ୍କର ଉପରେ ସବୁ କିଛି। ଆଚ୍ଛା, ଷ୍ଟୋରି ହିସାବେ ଆଜ୍ଞା, ଆଗର ଷ୍ଟୋରି ଆର୍ ଏବର ଷ୍ଟୋରି ହିସାବେ ଫରକ କେନ୍ଟା ଅଛେ? ଦେଖନ୍ ଆଜ୍ଞା, ଆଗର ଷ୍ଟୋରି ବି ଭଲ୍ ଥିଲା। ସେଟା ବି ଆପଣଙ୍କର ଷ୍ଟୋରି ଏକା? ଷ୍ଟୋରି ବି ଜବରଦସ୍ତ ହେବା, କିନ୍ତୁ ପିଲାମାନେ ଟିକେ, ଆମର ରୋଲର ମାନେ ଟିକେ ବୁଝି ନାଇଁ ପାରନ୍। କିନ୍ନ କାଣା ଅଛି, କାଣା ଅଛି, ଲେଖା ତ ସବୁ ସମାନ ଆସେ ନାଇଁ। ଆଜ୍ଞା। ଲେଖା ଉପରେ ବି ତ ନାଇଁ ଚାଲନ୍ ନା। ନାଇଁ ଚାଲନ୍, ହଁ। କେତେ ତାଙ୍କର ମନରୁ ସେମାନେ ଭିଡ଼ଉଛନ୍। ସେଟା ବି, ହଁ, ଗୁଟେ କଳାକାର ତାର ଟ୍ୟାଲେଣ୍ଟ କେତେ ଅଛେ। ହଁ। ଖାଲି ଲେଖା ହିସାବେ ମୁଁ ଚାଲିଯିବି ବୋଇଲେ ହେବା, ସେ ଚାଲବା ନା। ରାଇଟ୍ କଥା, ଏଟା ବି ବଢ଼ିଆ କଥା। ତ ଠିକ୍ ଅଛେ, ସେ ଷ୍ଟୋରି ବି ଭଲ୍ ଥିଲା, ଇ ଷ୍ଟୋରି ବି ବଢ଼ିଆ ଅଛେ। ଇ ଷ୍ଟୋରି ବି ଜବରଦସ୍ତ ହେବା ଆଜ୍ଞା। ଆଗକେ କେନ୍ଟା, ମାନେ ଚାଲବା କେନ୍ଟା? ଆଜ୍ଞା? ଆଗକେ ମାନେ କେତେ ସ୍ପିଡରେ ମାନେ ଗତି କରବା ଇ ନାଟ୍? ଦେଖନ୍ ଆଜ୍ଞା, କିନ୍ତୁ ଦର୍ଶକ ମାନେ ଯେତେ ଭଲ ପାଇବା ଦେବେ ବେଲେ ସେ ଆଗକେ ଯାଇ ପାରବା। ତ ଆମେ ତ ସେଟା କହି ନାଇଁ ପାରବା। ଆଜ୍ଞା। ସବୁ କହେବା ଗଲେ କେତେ ଚାଲବା କାଣା କହି ନାଇଁ ପାରବା ଆଜ୍ଞା। ସବୁ ଦର୍ଶକ ଉପରେ ରହିଲା। ଦର୍ଶକ ଉପରେ ସବୁ କିଛି ରହିଲା। ଆଜ୍ଞା। ଦର୍ଶକ ମାନେ ଯେତେ ଭଲ ପାଇବା ଦେବେ, ଆଜ୍ଞା, ସେତେ ଆମେ ଆଗକେ ଯାଇ ପାରବା। ବହୁତ ବଢ଼ିଆ ସାର୍। ତ ସବା ଶେଷରେ ଗୁଟେ ଜିନିଷ୍ କହେବି, ଗୁଟେ ସୁନ୍ଦର ଆପଣଙ୍କର ମିଠା ସ୍ୱରରେ ଗୁଟେ ସୁନ୍ଦର ଗୀତଟେ ଶୁଣମା ଆଜି। ଆଜ୍ଞା। ନୂଆ ଗୀତଟେ। ଆଜ୍ଞା। ଯେନ୍ଟା କି ମାନେ କେନ୍ ଚ୍ୟାନେଲ୍ ନେ ଆପଣ ନାଇଁ ଗାଇଥିବାର ଅଛି। ଦେଖ ସାର୍, ବଳିଆର ସିଂହର ଗୋଟେ ଗୀତ ଅଛି। ଆଚ୍ଛା, ଆଚ୍ଛା। ବୁଝିଲେ? ଲୁହ ଝରୁଥିଲା ହୃଦୟ କୁହରେ, ହସ ଫୁଟି ଗଲା ଆଜି ମୋ ମନରେ। ବିଭୂତି ଲଗାଇ ଭଲ ମୁଁ ହୋଇଲି ତୋର ମନ୍ଦିରେ ମୁହିଁ। କାଲି ଭଦ୍ରକାଳୀ, କାଳୀ ଶେରାବାଳୀ। ବହୁତ ବଢ଼ିଆ ଆଜ୍ଞା। ବିଭୂତି ଲଗାଇ ଭଲ ମୁଁ ହୋଇଲି ତୋର ମନ୍ଦିରେ, କାଳୀ ଭଦ୍ରକାଳୀ, କାଳୀ ଶେରାବାଳୀ। ବହୁତ ବଢ଼ିଆ ଆଜ୍ଞା, ଗୀତ ଭଲ୍ ଲାଗଲା। ଇ ଗୀତ୍ କିନ୍ତୁ ଷ୍ଟେଜ୍ରେ ଆଜି ଆମେ ନାଇଁ ଦେଖି। ଆଜି ନାଇଁ ଗାବା। କାଲି ଗାବେ। କାଲି ଗୀତ୍ କାଲି ଗାବେ, ନାଇଁ କାଁ? ହଁ। ଚାଲନ୍ ଆଜ୍ଞା, ବହୁତ ବହୁତ ଧନ୍ୟବାଦ ସାର୍। ନମସ୍କାର। ନମସ୍କାର ଆଜ୍ଞା, ନମସ୍କାର। ରାଜା ଆଜ୍ଞା, ମୋର ସ୍ନେହର ସହିତ ଆପଣଙ୍କୁ ନମସ୍କାର ଆଉ ନୂଆଖାଇ ଜୁହାର। କେନ୍ତା ଅଛନ୍ ସାର୍? ଆମେ ଛଅ ଥର ପରେ ନୂଆଖାଇ ଭେଟଘାଟ ହେଲୁ ନା ବୋଲଛେ। ବହୁତ ବଢ଼ିଆ ସାର୍। ତ କେନ୍ତା ଅଛନ୍? ଦିହି ପାଏନ୍? ଶରୀର ଠିକ୍ ଅଛେ ତ? ତ କାଣା ସାର୍, ଆମର୍ ଆଜ୍ 2 ନମ୍ବର ଷ୍ଟେଜ୍ର ବାବଦରେ କାଣା କହେବେ, କାଲି ଅପେକ୍ଷା ଆଜି? ଭଲ୍ କଥାଟେ ପଚାରିଲେ, ଅତି ସୁନ୍ଦର କଥା। ଆଜ୍ଞା। ଆକ୍ଚୁଆଲି ଆମେ ଯେନ୍ ପ୍ରଥମ ଯେନ୍ଟା, ଆଜ୍ଞା, ଚିଚେଗୁଡ଼ାରେ ହେଲା। ଓପନିଂ ବୋଲନ୍ ନା। ଓପନିଂ ସେଟା। ତ ଚିଚେଗୁଡ଼ାରେ ଆଜି ଯେନ୍ ମଞ୍ଚରେ ବନୁ ଆମେ, ଇ ଗାଁରେ, କିନ୍ତୁ ଇ ଗାଁରୁ ଚିଚେଗୁଡ଼ାରେ ଅଧିକା ଲୋକ୍ ଥିଲେ। ଆଜ୍ଞା। ସତ୍ୟ କଥା। କିନ୍ତୁ ନାଟଟା ଚିଚେଗୁଡ଼ାରୁ ଆଜି ଇ ଗାଁରେ, ଗାଁ ଏଇଟା? ଆମର୍ କଷାକେଣ୍ଡୁ ବନପଡ଼ା। ନା, କଷାକେଣ୍ଡୁ ବନପଡ଼ା। ଆଜ୍ଞା, ହେଥିର୍ଲାଗି ବହୁତ ଖୁସି ଲାଗୁଛି। ଇ ଗାଁରେ କମ୍ ଦର୍ଶକ ଥିଲେ ବି ନାଟଟା କିନ୍ତୁ ଭଲ୍ ହେଲା। ଭଲ୍ ହେଲା ନାଇଁ? ହେଥିର୍ଲାଗି ଆମେ ଭାବୁଛୁଁ, ଆମର ଯେତେ କଳାକାର, ଆଜ୍ଞା, ଆମର ଏଇ ଯମୁନାବାଲା, ଯେ ନିଶ୍ଚିତ ଭାବରେ ଆମେ ଆଗକେ ଯିମୁ ବୋଲିକରି। ଆଜି କିଛି ରିଜଲ୍ଟ ଜଣା ପଡ଼ିଛେ। ଟିକେ ଜଣା ପଡ଼ିଛି। ଆଜ୍ଞା, ଆଜ୍ଞା। କାଲି ରିହର୍ସାଲ ପରା ବି ଲାଗିଥିବା। ଆଜ୍ଞା। କିନ୍ତୁ ଭଲ୍ ହେଲା କାଲି ନାଟ ବି, କୌଣସି ଲୋକ ଆମକେ ତାର ମାନେ ଖରାପ ନାଇଁ ବୋଲି। ନାଇଁ, ପବ୍ଲିକ୍ କେ ତ ବଢ଼ିଆ ବି ଲାଗିଥିବା, କିନ୍ତୁ ନିଜକେ ନିଜ୍ କେନ୍ତା ଲାଗୁଛେ? ହଁ, ନିଜକେ ଟିକେ ବହୁତ ଟିକେ ଦୁଃଖ ଲାଗେ। ବହୁତ ବଢ଼ିଆ ଆଜ୍ଞା। ଆଉ ଗୁଟେ ଜିନିଷ୍ ଖୁସି ଲାଗୁଛେ କି ଆପଣର ଏବେ ଦୁଇଟା ରୋଲ୍ ଦେଖବାର୍ ଲାଗି ମିଲୁଛେ ଏଇ ନୂଆ ନାଟରେ। ଆଗ ତ ଗୁଟେକେ ମିଲୁଥିଲା। ଆଉ ଗୁଟେ ଲେଖା କରବେ ଆଜ୍ଞା, ଟିକେ କଷ୍ଟ ହେଇଯାଉଛି। ହଁ, ହେଟା ବି ରାଇଟ୍ କଥା ଏକା। କଳାକାର ଜୀବନ ହିଁ କଷ୍ଟ ଆଜ୍ଞା। ସମୟ ମିଳିଥିଲା ଟିକେ ଶୋଇବାର ପାଇଁ କି କାଣା ଗୋଟେ ରେଷ୍ଟ ନେବାର ପାଇଁ। ଆଉ ଗୋଟେ ଟିକେ ଆର୍ କିଛି ନାଇଁ କରିହେବ। ତ ଠିକ୍ ଅଛେ, ଏ ଭ୍ଲଗ୍ ମାଧ୍ୟମରୁ ମୁଇଁ ଆମର୍ ଯେ ମ୍ୟାନେଜର ଯେ ଗୁରୁମାନେ ଅଛନ୍, ମୁଇଁ ରିକ୍ୱେଷ୍ଟ କରବି ଯେ ଆଜ୍ଞାକେ ଟିକେ ରେଷ୍ଟ ମିଲବାର୍ ଲାଗି ମୌକା ଦେବା କଥା। ନାଇଁ କେଁ ସାର୍? ସେମାନକେ କହିଲେ କାଁ କରବେ, ଯେନ୍ଟା ଅଭିନୟ ଅଛି ଆଜ୍ଞା ଆମର ସିନ୍ ଗୁଡ଼ାକ, ସେଟା ତ କରବାର ବାଧ୍ୟ ହେ ନା। ହେଟା ବି ରାଇଟ୍ କଥା। ଯଦି ସେ ଭିତରେ ଆମେ ଯଦି କିଛି ଗୋଟେ କର୍ମୁ ବେଲେ କେନ୍ ଗୀତ ଗୋଟେ କାଟି ହେବା, କି ଡାଇଲଗ୍ ଗୋଟେ କାଟି ହେବା। ସେଟା ଆପଣଙ୍କର ଉପରେ ରହିଲା। କିନ୍ତୁ ସିନ୍ଟା ଯିବାର ବାଧ୍ୟ। ବହୁତ ବଢ଼ିଆ ଆଜ୍ଞା। ତ ଆପଣଙ୍କର ମିଠା ସ୍ୱରରେ ଗୋଟେ ସୁନ୍ଦର ଗୀତଟେ, ଗୋଟେ ପୁରୁଣା ଗୀତଟେ ଶୁଣମା ଆମେ। ନାଟକଟା? ନାଟକଟା ନାଇଁ ଆଜ୍ଞା, ଆପଣଙ୍କର ମୁହଁରୁ ନାଟକଟା ହେଲେ ମଜା ନାଇଁ ଲାଗେ ଆଜ୍ଞା। ଆପଣ ଗୋଟେ ଆମର ଲୋକେନ୍ଦ୍ର ଗୁରୁ ଗୋଟେ ନାଟର ଗୀତ ନାଇଁ, ଆର୍ ବଢ଼ିଆ ବଢ଼ିଆ ଗୀତ ମାନେ, ପୁରୁଣା ଗୀତ ମାନେ। ଷ୍ଟାର୍ଟ କରନ୍ ସାର୍। ଦୂତୀ କହିବୁ ଗୋ ଚିତ ଚୋରା ଏତକ, ଦୂତୀ କହିବୁ ଗୋ ଚିତ ଚୋରାକୁ ଏତକ, ଗତ ସ୍ନେହ ହରି ଗଲେ ଦୂର କରି, ଗତ ସ୍ନେହ ହରି ଗଲେ ଦୂର କରି, ଚିତ ହୁଏ ଦକ ଦକ। ଦୂତୀ କହିବୁ ଗୋ ଚିତ ଚୋରାଙ୍କୁ ଏତକ। ବହୁତ ବଢ଼ିଆ ଥିଲା ଆଜ୍ଞା, ଗୋଟେ କ୍ଲାସିକାଲ ସଙ୍ଗ ଗୋଟେ, ଏଇଟା ବହୁତ ପୁରୁଣା ସଙ୍ଗ ଏ। ଆଉ ବହୁତ ଧନ୍ୟବାଦ କି ଏତେ ମାନେ ପୁରୁଣା ଗୀତ ଗୋଟେ ଆପଣ ମନେ ପକେଇ କରି ଗାଇଲେ। ଆଜ୍ଞା। ତ ସେଥିର୍ଲାଗି ବହୁତ ବଢ଼ିଆ। ତ ଚାଲନ୍ ସାର୍। ବହୁତ ରାତିରେ ଗାଁକେ ଭଣି ଯାଇଥିଲି ନା ଆଜ୍ଞା। କିନ୍ଦ୍ରି କୁନ୍ଦ୍ରା ଆମେ ହେତେ ଗୋଟେ ଛିଲ୍ ଆଜ୍ଞା। ଇନକେ ନାଚ କରି ଯାଇଥିଲି। ହଁ, ଆଗରୁ? ଆଗରୁ। ଆଚ୍ଛା, ଆଚ୍ଛା। ମୁଇଁ ସେ ଟାଇମରେ ଭେଜିପଦର ନାଟ ତ୍ରିପୁର ମୋହିନୀ ହରଣ। ଆଜ୍ଞା। ସୁଲଭ ନୃତ୍ୟ ବଧ। ସେନ ହିରୋ ରୋଲ୍ କରିଥିଲି। ହିରୋ ରୋଲ୍। ଆଜ୍ଞା। ହିରୋ ରୋଲ୍ କରିଥିଲି। ହଁ। ସେ ଟାଇମରେ ମୁଇଁ ଆସିଥିଲି। ଆଉ 15-16 ବର୍ଷ, 20 ବର୍ଷ ବି ହେଇଥିବା ନା। ଆଚ୍ଛା, ଆଚ୍ଛା। ବୋଲ, କଳାହାଣ୍ଡିର ଏନ୍ତା କେନ୍ ଜାଗା ନାଇଁ ନା ଆପଣ ଯେନ୍ତା କି ନାଇଁ ଯିବା? ସବୁ ଜାଗା ତ ଯାଇ। କେତେ ଆଡ଼େ କୀର୍ତ୍ତନ ନାଇଁ କେଁ, କେତେ ନାଟକ, କେତେ ଆଗରୁ। ତ ଠିକ୍ ଅଛେ ସାର୍, ବହୁତ ବହୁତ ଧନ୍ୟବାଦ ଆଜ୍ଞା। ଆଉ ଭାଗ୍ୟରେ ଥିଲେ ବହୁତ ଜଲ୍ଦି ଆଉ ଥରେ ମିଟ୍ କର୍ମା। Okay sir, thank you. ନମସ୍କାର। ନମସ୍କାର ସାର୍। ଫ୍ରେଣ୍ଡସ୍ ମାନେ ଦେଖନ୍, ଆମର୍ ମାନେ ନାଟ୍ୟ ଜଗତର ନାୟିକା, ସରି ସରି, ନାଟ୍ୟ ଜଗତର ନାୟିକା ନାଇଁ ସେ, ବୋଲେ ନାଟ୍ୟ ଜଗତର ଏଖା, କିନ୍ତୁ ଯମୁନା ପାଲ ନାଟକର ନାୟିକା କେନ୍ତା ଶୁଇ କରି କେନ୍ତା ସପନା ଦେଖୁଛନ୍, ହସୁଛନ୍ ଦେଖ। ଯେ କେନ୍ତା ଏତେ ଦିନ ପରେ ଇ ଅନିଦ୍ରା ରହୁଛ, ସେଥିର୍ଲାଗି ବେଶୀ କଷ୍ଟ ହଉଛେ କେଁ? ହଁ, ଥକା ଲାଗୁଛେ ଦାଦା। ଏନ୍ତା ଝୁମରା ଲାଗୁଛେ, ବେଶୀ କିଛି ନାଇଁ କହ। ଧନ୍ୟବାଦ। Thank you. ହଉ ଛାଡ଼, ଗୋଟେ ନୂଆ କଳାକାରକେ ଭେଟୁଁ। ଆଗରୁ ତ ବାକି ଯେତେ ବି ଅଛନ୍ ସବୁ ଆଗରୁ ଥିଲେ। ତ ଭାଇ, ପହିଲା ତ ତମର ନାଁ ଗାଁ ଟିକେ ଆମର ଦର୍ଶକମାନକେ ଶୁନାମା। ନମସ୍କାର। ନମସ୍କାର। ମୁଇଁ ହଉଛେ ଅଭିଲାଷ। ଅଭିଲାଷ, ଆଜ୍ଞା। ମୁଇଁ ବଲାଙ୍ଗୀର ଡିଷ୍ଟ୍ରିକ୍ଟ ଦେଓଗାଁ ବ୍ଲକରୁ ଆସିଛି। ବହୁତ ବଢ଼ିଆ। ତ ରାତିରେ ଆମେ ଗେଟଅପ୍ରେ ଆମେ ଭ୍ଲଗ୍ ବନେଇଥିଲୁ। ହଁ। ତ ଏବେ ଜାନମା, ଆଗରୁ ତମେ କେନ୍ ନାଟରେ ଥିଲ? ମୁଇଁ କଲିଆକୁଣ୍ଡରେ ଥିଲି ଗଲା ବର୍ଷ। ଓ, କେନ୍ତା? ସବରେନ୍ ରୋଲ୍ କରିଥିଲି ଆଉ ଦାସୀ କରିଥିଲି। ଓ, ସବରେନ୍ ଆଉ ଦାସୀ। ହଁ। ବହୁତ ବଢ଼ିଆ। ତ ଏ ଯମୁନାପାଲରେ ଜଡ଼ିତ ହେଇକରି କେନ୍ତା ଲାଗୁଛେ? ମତେ ବହୁତ ଖୁସି ଲାଗୁଛେ, କାଏଁ କି ଏଇଟା ଗୋଟେ ଫେମସ୍ ପାର୍ଟି ଏ। ହଁ। ହେଲେ ସେଥିଲାଗି ମୁଇଁ ପାର୍ଟିରେ ଚାନ୍ସ ପାଇଥିବାରୁ ମତେ ବହୁତ ଖୁସି ଲାଗୁଛେ। ବଢ଼ିଆ ରୋଲ୍ ବି ତମର ଅଛେ, ଦୁଇଟା ଏନେ କ୍ୟାରେକ୍ଟର ଭଲ୍ ଲାଗ୍ସି। ହଁ। ଦୁଇଟା ଯାକ ପଜିଟିଭ୍ କ୍ୟାରେକ୍ଟର ଏ। ତ ଆଗାମୀ ଯମୁନା ବାହାଲେ କେତେ ଦିନ ତକ୍ ରହେବି ପରା ଲାଗୁଛେ ତମକେ? ମୋର୍ ଯଦି ପରଫରମାନ୍ସ ଭଲ୍ ହେବା ବେଲେ ମୁଇଁ ଆଗକେ ବି ରହିପାରେ। ମାନେ ସେଟା ନିଜର ଉପରେ ରହିବା। ରାଇଟ୍, ବହୁତ ବଢ଼ିଆ। ତ ଠିକ୍ ହେ, ଚାଲ, ବହୁତ ବହୁତ ଧନ୍ୟବାଦ। ଗୋଟେ ନୂଆ କଳାକାର, ନୂଆ ଚେହେରା ଏଇଟା। ତ thank you. Thank you. ମାନେ ଆମେ ଯେନ୍ଟା ନାଟରେ ଦେଖୁଛୁଁ, ଏ ରାଣୀ ରୋଲ୍ରେ ବି ତାକର ଅଭିନୟ, ଆଉ ଏବେ ନୂଆ କରି ଗୋଟେ ବହୁତ ସୁନ୍ଦର ରୋଲ୍ କରୁଛନ୍, ଯେ କି ବାମନ ରୋଲ୍ କରୁଛନ୍, ଆର୍ ଅଜାନାତି ଷ୍ଟେଜ୍ରେ ଖେଲ୍ କରୁଛନ୍। ତ ଆସନ୍ ତାକର ସାଙ୍ଗେ 100ରେ, 420ରେ। ହାଏ ଦର୍ଶକ ବନ୍ଧୁ, ଆପଣଙ୍କୁ ମୋର ନମସ୍କାର। Good morning. ଆଉ କେନ୍ତା ଅଛ, ରାଣୀ ସୁପ୍ରଭା? ରାଣୀ ସୁପ୍ରଭାରୁ ଏବେ ମୁଇଁ ହେଇଯାଇଛେ ତୁଲସୀ। ତୁଲସୀ। ସରି। ସୁଶୀଲା। ନିଜର ନାଁ ପାସରି ଯାଇଛ। ମହାରାଣୀ ସୁଶୀଲା। ମହାରାଣୀ ସୁଶୀଲା। ମହାରାଣୀ ସୁଶୀଲା ତ ବହୁତ ବଢ଼ିଆ। ସୁଶୀଲାରୁ ଫେର୍ ସୁପ୍ରଭାରୁ। ହଁ, ମହାରାଣୀ ସୁପ୍ରଭାରୁ ମହାରାଣୀ ସୁଶୀଲା ହେଇଯାଇଛି। ବହୁତ ବଢ଼ିଆ। ଆର୍ ଫେର୍ ଏବେ ହେଇଯାଇଛ ବ୍ରାହ୍ମଣ ପୁତ୍ର। ଆଚ୍ଛା, ଗୁଟେ ଜିନିଷ ପଚରାବି, କାଲି ତ ସେ ଟପିକ୍‌ରେ ନାଇଁ କଥା ହେଇ। ରାଣୀ ସୁପ୍ରଭା ତ, ମାନେ ତାକର ରୋଲ୍ ମାନେ ନେଗେଟିଭ୍ ରୋଲ୍ ଥିଲା। ହଁ। ତ ସେ ନେଗେଟିଭ୍ ରୋଲ୍‌ରେ କେନ୍ତା ଲାଗୁଥିଲା ଆର୍ ଇନେ ପଜିଟିଭ୍ ରୋଲ୍‌ରେ କେନ୍ତା? ମୋର୍ ତ ନେଗେଟିଭ୍ ରୋଲ୍ ଖୁବ୍ ପସନ୍ଦ ଲାଗ୍ସି ମତେ। ବହୁତ ବଢ଼ିଆ। Hello, hello, hello. Hello, hello. ତ ଠିକ୍ ହେ। ଲେକିନ୍ ଦେଖ, ଏବେ ଯେନ୍ ନ ଯେନ୍ତା ରୋଲ୍ ଅଛେ ତ ଟିକେ କରବାକେ ବି ପଡ଼ବା ବାଧ୍ୟ। ନିହାତି। ଯେତେବେଲେ ଆମର୍ ପାର୍ଟିର ଲୋକ୍ କରୁଛନ୍, ଅଲଗା ଷ୍ଟୋରି ଗୋଟେ କରାହଉଛି, ତ ମୁଇଁ ବି ତ ଛାଡ଼ିଦେଲେ ମତେ ଭଲ୍ ନାଇଁ ଲାଗେ ନା। ହଏ। ସେଥିର୍ ଲାଗି ମୁଇଁ ବାଧ୍ୟ ହେଇକରି ଟିକେ କରୁଛେଁ ନା, ଭଲ୍ ଲାଗୁଛି, ଯେନ୍ତା ଲାଗୁଛି ବୋଲି କରୁଛେଁ। ବ୍ରାହ୍ମଣ ରୋଲ୍ କରୁଛେଁ ଆଉ ଏ ରୋଲ୍ କରୁଛେଁ। ଦୁଇଟା ରୋଲ୍ କରୁଛ। ଆରେ ବାବୁ, ଗୋଟେ କଳାକାରର ଧର୍ମ ହଉଛେ ଯେ ଲଗେ ଯେନ୍ତା ରୋଲ୍ କରବା, ସେନ୍ତା ରୋଲ୍ କରବାଟା କଳାକାରର ଧର୍ମ। ଏବେ ମୁଇଁ ନାଇଁ କଲେ ବି ତ ଗୋଟେ ଅଲଗା ହେବା ନା, ସେଥିପାଇଁ। ଅଲଗା ପ୍ରକାର ନା, ଧର୍ମ ସେଟା। ହଁ, ଭଲ୍ ନାଇଁ ହୁଏ ନା ବୋଲେ କରୁଛେଁ। ନିହାତି ତ କରବାକେ ପଡ଼ବା। କଳାକାରର ପରିଚୟ। ଆଉ ବାକି ସବୁ ମାନେ ନୂଆ ରୋଲ୍‌ଟା ବଲ ଏଇଟା। ହଁ। ତ ନୂଆ ରୋଲ୍ କରି କରି ଠିକ୍ ଲାଗୁଛେ ତ? ଠିକ୍ ଲାଗୁଛେ, ବଢ଼ିଆ ଲାଗୁଛେ। ଆଚ୍ଛା, ବାମନ ରୋଲ୍‌ର ମାନେ ଡିସିଜନ୍ କେନ୍ତା ହେଲା ଏଇଟା? ବ୍ରାହ୍ମଣ ବେଲେ କାଣା କି ଦେଖ। ବଢ଼ିଆ ମନ୍ତ୍ର ପଢୁଛ, ବଢ଼ିଆ ଗୀତ ବି ଗାଉଛ। ଏଟା ତ ତମମାନେ ସବୁ କହେବ, ମୁଇଁ ତ ନାଇଁ କହିପାରେ କେନ୍ତା। ଦର୍ଶକ କହେବେ, ହଁ। ଲେକିନ୍ ମତେ ଭଲ୍ ଲାଗୁଛେ ବାମନ ରୋଲ୍ କରବାର୍ ଲାଗି। ଭଲ୍ ଲାଗୁଛେ ନା? ସବୁବେଲେ ବି ଲେଡ଼ିଜ୍ କ୍ୟାରେକ୍ଟର କରି କରି ବି ପୁରା ହଜବେଣ୍ଡ ହଉଛେ ନା, ହେଥିର୍ ଲାଗି ବାମନ ହେଲେ ବି ଟିକେ ବାଲ୍ ବୁଲା ବି ଖୁଲି ଖୁଲି ଫ୍ରି ଲାଗୁଛେ ମତେ। ଫ୍ରି ଲାଗୁଛେ, ରାଇଟ୍। ସେଥିର୍ ଲାଗି ମୁଁ ବ୍ରାହ୍ମଣ ରୋଲ୍ କରସି ନା। ତ ଠିକ୍ ହେ, ଗୁଟେ ବାମନ ରୋଲ୍‌ର ଗୁଟେ ସେ ମତେ ନେ ବାବାଜୀ ଟାଇପ୍‌ର ଗୀତ ଗୁଟେ ଅଛେ, ସେ ଗୀତ ଟିକେ ଆମେ ଦର୍ଶକ ଶୁଣାଉଁ। କହିଦଉଛେ। ଏ ନାତି ଚାଲ୍ ଯିମା ବୁଲି ରେ ରଜା ଘରକେ। ଏ ନାତି ଚାଲ୍ ଯିମା ବୁଲି ରେ ରଜା ଘରକେ। ଡେରି ନେଇ କରି ବୋଚକା ପେଣା ଧରି, ଡେରି ନେଇ କରି ବୋଚକା ପେଣା ଧରି, ଜଲଦି ଯିବାକେ ପଡ଼ବା ଆମକେ, ଆମକେ, ଆମକେ। ଏ ନାତି, ଏ ନାତି ଚାଲ୍ ଯିମା ବୁଲି ରେ ରଜା ଘରକେ। ବହୁତ ବଢ଼ିଆ। ମୁଇଁ ଯିଏ ଇ ଗୀତଟା ଲେଖିଛନ୍, ସେମାନଙ୍କୁ ବହୁତ ବହୁତ ଧନ୍ୟବାଦ ଦେବି। ଆମର ଗୁରୁ ଅକ୍ଷୟ ପୂଜାରୀ ଲେଖିଛନ୍। ବହୁତ ବଢ଼ିଆ, ବହୁତ ଭଲ୍ ଲାଗଲା। କାଏଁ ଯେ ଆଜିକାଲି ଫ୍ୟାସନ୍ ଯୁଗ ହଉଛେ, କିନ୍ତୁ ଫ୍ୟାସନ୍ ଷ୍ଟାଇଲ୍‌ର ଗୀତମାନେ ହେଇଯାଉଛେ। କିନ୍ତୁ ଇଟା ଗୋଟେ ମତେ ନେ ବାବାଜୀ ସଙ୍ଗ୍ ଯେନ୍ଟା ହେଇଥିଲା, ଗୋଟେ କ୍ଲାସିକ୍ ସଙ୍ଗ୍ ଏ, ବହୁତ ସବକର୍ ଗୋଟେ ପସନ୍ଦ ଗୀତ, ଏବେ ତକ୍ ବି ଚାଲିଛେ ତ ସେ ଗୀତଟା। ଆଉ ସେ ଗୀତକେ ଭିରେଇ କରି ଲେଖିଛନ୍, ସେଥିଲାଗି ଆମର୍ ପୂଜାରୀ ଆଜ୍ଞାକେ ବହୁତ ବହୁତ ଧନ୍ୟବାଦ ଦେବି। ଆଉ ଠିକ୍ ହେ, ତମକେ ବି ବହୁତ ବହୁତ ଧନ୍ୟବାଦ। ଧନ୍ୟବାଦ। ଶୋଇଥିଲ ଆର୍ ଉଠେଇ କରି ମୁଇଁ ଡିଷ୍ଟର୍ବ କଲି ଯେନ୍ଟା। ନାଇଁ, ନାଇଁ, ଏଟା ଡିଷ୍ଟର୍ବ ନାଇଁ, ସେ ଏଟା ମନୋରଞ୍ଜନ ହେ। ବହୁତ। କେଁ ହେଲା, ଶୋଇଥିଲେ ବି ଉଠବାର୍ ପଡ଼ସି। ବହୁତ ବଢ଼ିଆ। ଚାଲ, thank you. Thank you. ପାସ ଲୋ ଆସ, ଆସ ମୋ ପାସ। ବୁଲିବାକୁ ବନକୁ ଆସିଥିଲି, ସୁଯୋଗରେ ତୋ ସାଙ୍ଗେ ଭେଟ ହେଲି। ବିଧାତା ମୋ ପାଇଁ ତତେ ଗଢ଼ିଥିଲା, ମୋ ଭାଗ୍ୟରେ ଆଜି ପ୍ରାପ୍ତ ହୋଇଲା। ବାରଣ ନ କରି ଯେ ମା ମନ ମୋର ତୋଷ, ଆସ, ଆସ ମୋ ପାସ ଲୋ ଆସ, ଆସ ମୋ ପାସ। ବହୁତ ବଢ଼ିଆ ବାବା। ତ ସେନେ ଯେନ୍ ବାବା ଆମର ତୁ ମୋ ବାପାଙ୍କୁ ଗୋଇଠା ମାରିଦେଲୁ, ଭଲ କଲୁନି। ମୋ ଭଲ ମୁଣ୍ଡଟାକୁ ତୁ ସମ୍ପୂର୍ଣ୍ଣ ଭାବେ ବିଗାଡ଼ି ଦେଲୁ। ଆରେ ଶୁଣ ରାଜା, ମୋ ପିତା, ମୋ ପିତା ମୋ ପାଇଁ ବୈକୁଣ୍ଠ। ମୋ ପିତା, ମୋ ପିତା ମୋ ପାଇଁ ସ୍ୱର୍ଗ ଠାରୁ ବଡ଼। ଆଉ ମୋ ପିତାଙ୍କ କରତଳ, ମୋ ପିତାଙ୍କ କରତଳ, ମୋ ପିତାଙ୍କ କରତଳ ମୋ ପାଇଁ ଚାରି ଧାମର କ୍ଷେତ୍ରସ୍ଥଳ। ଫ୍ରେଣ୍ଡସ୍ ମାନେ, ମୋର୍ ଭ୍ଲଗ୍ ଭିଡ଼ିଓ ଏତ୍କି ଥିଲା। ଆଉ ମୋର ଏନ୍ତା ଇଣ୍ଟରେଷ୍ଟିଂ ଭିଡ଼ିଓ ମାନେ ଦେଖବାର୍ ଲାଗି ଆପଣମାନେ ମୋର ଚ୍ୟାନେଲ୍କେ ଲାଇକ୍ କରୁନ୍, ସେୟାର କରୁନ୍, ସବସ୍କ୍ରାଇବ୍ ବଢ଼େଇ ଦିନ୍, ବେଲ୍ ଆଇକନ୍ଟା ଭଲସେ ଦବାଉନ୍। ଆପଣ ସବୁ ଇଏ ଆମର ଯମୁନାଲାଲ ନୂଆ ନାଟକର ମର୍ଣ୍ଣିଂ ଭ୍ଲଗ୍ଟା, ଯଦି କିଛି ଖରାପ ଥିବା ବୋଲେ ଛୋଟିଆ କମେଣ୍ଟ କରୁନ୍, ଯେନ୍ଟାକି ବହୁତ ଜଲ୍ଦି ସୁଧରେଇ ପାରବି। ତ ରହିଲି ଫ୍ରେଣ୍ଡସ୍, ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଶ୍ୱରୀ, ଜୟ ଜଗନ୍ନାଥ।